ଖବର ବାଜଲା, ସିଲ୍ ଖୁଲଲା। ସମ୍ବଲପୁର ଜମନକିରାରେ 21 ଦିନ ହେଲା ସିଲ୍ ଥିବାର ଘରକେ ଖୁଲଲା ପ୍ରଶାସନ। ଲୋନ୍ ଖିଲାପ ଅଭିଯୋଗକେ ନେଇକରି ଧନଞ୍ଜୟ ପ୍ରଧାନଙ୍କର ଘରକେ ବନ୍ଦ କରାଯାଇଥିଲା। ଆଜି ବ୍ୟାଙ୍କ ଆଡୁ କରାଯାଇଥିବାର ସିଲ୍ ଖୁଲବାର ଲାଗି ଜମନକିରା ତହସିଲଦାରଙ୍କୁ କଲେକ୍ଟର ନିର୍ଦ୍ଦେଶ ଦେଇଥିଲେ। ଏ ବାବଦନେ ଏକ୍ସକ୍ଲୁସିଭ ସୂଚନା ଦେଉଛନ୍ ଆମର ସମ୍ବଲପୁର ବ୍ୟୁରୋ ଚିଫ୍ ସଞ୍ଜୟ ଜେନା। 21 ଦିନ ତକ୍ ବନ୍ଦ ଥିଲା ପାଠପଢ଼ା। ଆଜ୍ ଖୁଲ୍ଲା ସିଲ୍, ତେହେରୁ ପାଠପଢ଼ା ମୂଲ ହେବା, ହେଥିଲାଗି ତୟାରୀ କରୁଛନ୍ ଇ ପରିବାର ଦୁଇ ଝି। କଥା ଲେଖମା। ବୁଇ, କେତେ କ୍ଲାସ ପାଠ ପଢୁଛ? ମୁଇଁ 9 କ୍ଲାସ ପଢୁଛେଁ। ହଁ। ମୁଇଁ ଖରସରମାଲ ହାଇସ୍କୁଲରେ ପଢୁଛେଁ। ହଁ। ଆଉ 21 ଦିନ ଧରିକିରି ଆମେ କିଛି ନାଇଁ ପଢୁଥାଇ, ହଁ। କି ସ୍କୁଲ ବି ନାଇଁ ଯାଉଥାଇ। ହଁ। ଆମେ ଏଛେନ୍ ଆଗକେ ସ୍କୁଲ ବି ଯାଇପାରମୁ। ଆଗକେ ଯିମା, ପ୍ରତିକ୍ରିୟା ନେମା। ପ୍ରକୃତରେ ଘଟଣା କାଣା ଥିଲା? ନାନୀ, ଯେତେବେଲେ ତାଙ୍କ ଘରର ପରିବାର ଯେ ବହ ଅଛନ୍, ଇଏ ଘଟଣା ପରେ ଛୁଆମାନେ କହୁଛନ୍ ଆର୍ ପାଠ ନାଇଁ ପଢି ପାରଲେ, ଘର ଭିତରେ ରହିଗଲା ବହି ପତ୍ର, କାଗଜ ପତ୍ର ସବୁ। ହଁ, ଛୁଆମାନେ ବହି ବାହାର ନାଇଁ କରି କି ପଢି ନାଇଁ ବି। ଏତେ ଦିନ ହେଲାନ ଆମର୍ ଘରର୍ ସେଟା ଲାଗି ବୋଲି ସେମାନେ ପଢି ବି ନାଇଁ ପାରି କି ପଢି ଯାଇ ନାଇଁ ବିଲକୁଲ। ଆଚ୍ଛା, ବହି ପତ୍ର ରହିଗଲା? ହଁ, ବହି ପତ୍ର, ଡ୍ରେସ ପଟା ସବୁ ରହିଯାଇଥିଲା ସେ ଭିତରେ। ବାହାର କରବାର ଲାଗି ଟାଇମ ନାଇଁ ମିଲଲା? ଟାଇମ ଆମକୁ 10 ମିନିଟ ଦିଆ ହେଇଥିଲା। 10 ମିନିଟ ଭିତରେ ଆମେ ତାକର ସାଙ୍ଗେ ଆର୍ଗୁମେଣ୍ଟ କରବାର କରବାର ଆମର ଆଉ କିଛି ଆମେ ବାହାର କରି ନାଇଁ ପାରିଲୁ। ଛୁଆମାନେ ବି ସୂଚନା କିଛି ନାଇଁ ଦେଇଥାଇ? ନାଇଁ, ଆଗୁଆ ନୋଟିସ ନାଇଁ କି ସୂଚନା ନାଇଁ, କିଛି ନାଇଁ କି ଆମେ ଲୋନ ବି ନାଇଁ ଆନି। ଲୋନ ଯେ ନେଇଛେ ଅଲଗା ଜଣେ, କିନ୍ତୁ ଘର ସିଜ୍ ହେଇଥିଲା ଆମର। ଜିଲ୍ଲାପାଳଙ୍କ ନିର୍ଦ୍ଦେଶ ଉତାରୁ ଆଏଜ୍ ଜମନକିରା ତହସିଲଦାର ଆର୍ ପୁଲିସ ପହଞ୍ଚି କରି ଖୁଲିଛନ୍ ଏ ଘରର ତାଲା। ଆଘୁନୁ ଆପଣ ଦେଖୁଥିଲେ, ଇନ ସିଲ୍ ପଡ଼ିଥିଲା, ହେଲେ ଆଏଜ୍ କଟର ଥି ସିଲ୍ କେ ଖୋଲା ହେଇଛେ। ଆର୍ ଇନ ଥିଲା, ଆପଣ ଦେଖୁନ୍, ନୋଟିସ ମରା ହେଇଥିଲା, ଆର୍ ଏ ନୋଟିସ କେ ବି ହଟେଇ ଦିଆ ହେଇଛେ। ଆପଣ ପ୍ରତିକ୍ରିୟା ନବା ଧନଞ୍ଜୟ ପ୍ରଧାନଙ୍କର ଆଜ୍ଞାଙ୍କର। ପ୍ରକୃତରେ ଲୋନ ସେ କରିଥିଲେ କି ନାଇଁ କରିଥାଇ, କେନ୍ତା କରି ଏନ୍ତା ବଡ଼ଟେ ଘଟଣା ହେଲା? ସେ ଆମେ ତ ଲୋନ୍ ନେଇ ନାଇଁ, କିଛି ନେଇ ନାଇଁ, ଆମର ଘର କେନ୍ତା ସିଜ୍ ହେବା? ନାଇଁ, ନାଇଁ, ଆପଣ ନାଇଁ, ଅଧାରୁ ପ୍ରଶ୍ନ ପ୍ରଧାନ ନାଁରେ ଅଛେ ଘରଟା, ହେଥିରେ ସିଜ୍ କରୁଛନ୍। ମୁଁ କହିଲି, ଆମ ମାନେ କେନ୍ତା ନା ଆଜ୍ଞା, ସବୁ ପଟା ପତ୍ର ସବୁ ଦେଖା ଦେବି। ଆଚ୍ଛା। କେନ୍ ମାନେ ଆସିଥିଲେ ସବୁ? କିଏ କିଏ ଆସିଥିଲେ? ଏଠି ନା ତହସିଲଦାର ପଟା ପତ୍ର ସବୁ ଦେଖାଲି ମୁଇଁ। ସେ ବୋଇଲେ ନାଇଁ, ପଟା କିଛି କାମ ନାଇଁ ଦିଏ। ଆଚ୍ଛା। ଆପଣଙ୍କ ଇ ଘର ପ୍ଲଟ ନମ୍ବର କେତେ? ଇଟା ଯେନ୍ଟା ସିଜ୍ ହେଇଥିଲା, ଏଇଟା 286। କିନ୍ତୁ ଲୋନ ହେଇଥିଲା, ଯେନ୍ ନୋଟିସ ମରା ହେଇଥିଲା? 284। ଇଟା ଇ ପ୍ଲଟ ଟା 284 ନୁହେଁ ସେ। କିନ୍ତୁ ସେ ଅଧିକାରୀ ମାନେ ନାଇଁ ମାନିଥିଲେ। ନାଇଁ ମାନିଥିଲେ। ନାଇଁ ମାନିଲେ। ନାଇଁ ମାନିଲେ। ବ୍ୟାଙ୍କ ଯେନ୍ ଡିସିବି ବ୍ୟାଙ୍କ ଅଛେ, ଜିଲ୍ଲାପାଳ ନିର୍ଦ୍ଦେଶ ଦେଇଛନ୍ ଋଣ ବାବଦରେ ଯେନ୍ ଡକୁମେଣ୍ଟ ମାନେ ଅଛେ, ତାକୁ ପଠାବାର ଲାଗି। ଯେନ୍ ଡକୁମେଣ୍ଟ ଅଛେ, ଇଟାକେ ସ୍କ୍ରୁଟିନି କରାହେବା, ଯାଞ୍ଚ କରାହେବା, ତଦନ୍ତ ଆଗକେ ବଢବା, ତେରୁ ଶେଷେ ଜଣା ପଡବା ପ୍ରକୃତରେ କେନ୍ ଅଧିକାରୀଙ୍କର ଭୁଲ ଥିଲା, କେନ୍ ପରିସ୍ଥିତିରେ ଏନ୍ତା ଘଟଣା ଘଟଲା। ତେହେରୁ ଚୂଡ଼ାନ୍ତ ନିଷ୍ପତ୍ତି ନେବେ ସମ୍ବଲପୁର ଜିଲ୍ଲାପାଳ। କ୍ୟାମେରା ପର୍ସନ ନନ୍ଦନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି।